ହ୍ୟାଲୋ ଏଭ୍ରିୱାନ୍, ଇଟା ଆମର ଖେତ ଦେଖି ପାରୁଥିବ, ପୁରା ଜଙ୍ଗଲ ପାଖେ ଆମର ଖେତ ଅଛେ। ଖାନା ଧରିକରି ଆଇଛେ ମୁଇଁ, ତ ଦେଖି ପାରୁଥିବ। ଦେଖ, ଇଆଡ଼େ ଗୁଟେ ଜଙ୍ଗଲ ଅଛେ, ବହୁତ ସୁନ୍ଦର ଦେଖାଯାଉଛି। କିଏ ଆମର ଗାଁ ପାଖେ ଥିବ ବେଲେ କହେବ, ଇ ଜଙ୍ଗଲ। ତ ଇନେ ଜହ୍ନି ସୁନ୍ଦର କରି ଫଲିଛେ। ଧାନ ପୁରା ବାହାରି ଗଲାନ। ଆରୁ ଘାସ ଫାସ ବି ବେଶୀ ହେଇଯାଇଛେ। ଛୋଟ୍ ବେଲର୍ କଥା ମନେ ପଡୁଛେ। ଇ ଗଛେ ଗଛେ ଯେନ୍ ଫୁଲ୍ ମାନେ ଫୁଟିଛେ, ଇ ଫୁଲ୍ କେ ଆମେ ତୋଲି ତୋଲି କିନା ଯାଉଥିଲୁ। କାଦୁଅ ହେଇଛେ ବେଶୀ ପୁରା। ଧାନ ପୁରା ମସ୍ତ ଦେଖା ଯାଉଛି। ଏବେ ହଉଛେ ଭାଲୁ ମାନେ ଆସବେ ନା, ହେଥିର୍ ଲାଗି ମୁଇଁ ରିଟର୍ନ କରୁଛେ। ଦେଖି ପାରୁଥିବ କେତେ ସୁନ୍ଦର ଦିଶୁଛେ ପାହାଡ଼ର ଭ୍ୟୁ। ଆର୍ ହେପାଖେ ଗୋଟେ ବଢ଼ିଆ ତେତେଲ୍ ଗଛ ଅଛି, ବହୁତ ବଡ଼ଟା। ତେତେଲ୍ ବେଶୀ ଅଛି। ଦେଖି ପାରୁଥିବ କେତେ ସୁନ୍ଦର ଦେଖାଯାଉଛେ। ଏଟା ଆମର ଖେତ୍ ପାଖର ଭ୍ୟୁ। ଆରୁ ଇନେ ଗୋଟେ ଅଛି ବହୁତ ବଡ଼ ତେନ୍ତୁଲି ଗଛ। କାଦୁଅ ଫାଦୁଅରେ ପୁରା। ଆରୁ ଗୋଟେ ଜିନିଷ ଦେଖଉଛେ ଆପଣମାନକେ, ରୁହ। କେତେ ସୁନ୍ଦର କରି ଛତୁ ଫୁଟିଛି। ଛତୁ କେଁ ଛତୁ ଯେ? ସୁନ୍ଦର ହେଇଛେ ଛତୁଟା। ପୁରା ଏଡ଼କି ଏଡ଼କି ଛତୁ ଦୁଇଟା ହେଲେ। ଆର୍ ଇନେ ଦେଖୁଥିବ କେତେ ସୁନ୍ଦର ଡ୍ରେନ୍। ହଁ, ଇନେ ସୁନ୍ଦର ଡ୍ରେନ୍ ହେଇକିନା ଆସୁଛେ ପାଣି। ଆରୁ ଆମେ ହେଲା ଇନେ ଆଗ ଛୋଟ୍ ବେଲେ ଗାଧି, ସରି, ଇ ଖେତ୍ ଆଡ଼େ ଆସ୍ଲେ ଇ ଡ୍ରେନ୍ରେ ଗାଧଉଥିଲୁ, ଦେଖିପାରୁଥିବ। ଇଟା ହେଲା ମୋର୍ ବାପା ଘର୍ ଗାଁ। ପୁରା ଖାଲେ ନାଲେ ହେଇକିନା ଯିବାକେ ପଡୁଛେ। ବହୁତ ସୁନ୍ଦର ଦେଖାଯାଉଛି। ସାଙ୍ଗମାନେ, ତମର ଖେତ୍ ଆଡ଼େ ଏନ୍ତା ଫୁଲ୍ ମାନେ ଅଛେ କି ନାଇଁ ମୁଇଁ ନାଇଁ ଜାନେ, ବାକି ମତେ ବହୁତ ଭଲ୍ ଲାଗ୍ସି। ତ କୁଲୁ କୁଲୁ ଶବ୍ଦ ବି ଶୁଣି ପାରୁଥିବ, କେନ୍ତା ପାଣି ପୁରା ବହୁଛେ। ଇଟା ହଉଛେ ସବୁ ଜଙ୍ଗଲି ଫୁଲ୍, ଦେଖି ପାରୁଥିବ, ସୁନ୍ଦର ଦେଖାଯାଉଛେ। ତାର ବାସ୍ନା ବି ବଢ଼ିଆ ଆସୁଛେ। ଆରୁ ଇନେ ମଶାରୀ ଫସାରୀ ବି ଦିଆ ହେଇଛେ ମାଛ୍ ଲାଗି। ଆଗକେ ପଲେଇ ଗଲେନ, ମୁଇଁ ପଛେ ରହିଯାଇছি। ଆରୁ ଆମର୍ ଜଙ୍ଗଲରେ ହେଲା ଭାଲୁ ବି ଆସ୍ସି। ଆରୁ ଇଟା ବି ଗୁଟେ ଶାଗ୍ ଗଛ୍, ଯେନ୍ଟା କି ଜଙ୍ଗଲ ଆଡ଼େ ଖାଲି ମିଲସି, ଘର୍ ଆଡ଼େ ନି ରୁହେ। ଇନେ ପୁରା ପାଣି ସୁନ୍ଦର କିନା ବୋହି ଆସୁଛେ। ଇଟା ହଉଛେ ସେ ଜଙ୍ଗଲରୁ ଆସୁଛେ ପାଣି। ତ ଦେଖିଥିବ କେତେ ସୁନ୍ଦର ଗେଣ୍ଡା ଛୁଆ ମାନେ ଇନେ ବୁଲୁଛନ୍। ଆରୁ ଇଟାକେ କାଣା କହେସନ୍, ଟିକେ କମେଣ୍ଟ କରିକିନା କହେବ। ଇନେ ସବୁ ମାଛ୍ ଆସିକିନା ରହେସି। ଇନେ ପଡ଼ିଗଲେ ମୁଇଁ ପୁରା ଉପରି ଉଡ଼ି। ଦେଖୁଥିବ, ଏଠି ମାଛ୍ ନାଇଁ ନା, ପୁରା ଖାଲି ଗେଣ୍ଡା ଛୁଆ ଅଛନ୍। ଦେଖୁଥିବ। ଆରୁ ଏବେ ମୁଇଁ ଭାବୁଛେଁ, ଆରୁ ଇଟା ମାନେ ସବୁ ଖେତ୍ ଅଛେ। ବାକି ଖେତ୍ ବୁଲଲେ ଗୁଟେ ବଢ଼ିଆ ଲାଗ୍ସି, ଆରୁ ଖେତ୍ ଆଡ଼େ ଆସିକିନା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ବେଶୀ ଭୋକ୍ ବି ଲାଗ୍ସି ଖେତ୍କେ ଆସ୍ଲେ। ସୁନ୍ଦର ଦେଖିପାରୁଥିବ। ଚାଲ, ଚାଲ, ଏ ଜାମ୍ ଭଲ ନାଇଁ ଲାଗେ। ଇଟା ପୁରା ଜାମ୍। ଆରୁ ଇନେ ସବୁ କାଣା ମାନେ ଲଗେଇଛନ୍। ଇନେ ଅଛେ ଜନି, ଜନି ଟିକେ ନେମା। ଦେଖିପାରୁଥିବ ଜନି କେତେ ସୁନ୍ଦର ହେଇଛେ। ଇ ଗୁପ୍ପା ହେଲା ଆମର୍ ଛୋଟ୍ ବେଲୁନ୍ ବନା ହେଇଛେ, ଯେନ୍ଟା କି ଆମେ ବହୁତ ସ୍ମୃତି ଅଛେ ଇ ଗୁପ୍ପାରେ। ବହୁତ ଲୋକ୍ ରହୁଥିଲେ। ଯେ ମାନେ କି ଏବେ ଡେଥ୍ ବି ହେଇଗଲାନ, ଡେଥ୍ ହେଇଗଲା ନା। ଆମେ ବହୁତ ଟାଇମ୍ ପାସ୍ କରିଛୁ ନା। ତ ଇନେ ଦେଖି ପାରୁଥିବ ବିରି ହେଇଛେ କେନ୍ତା ସୁନ୍ଦର, କେତେ ସୁନ୍ଦର ଭାବରେ ସଜେଇ ହେଇଛେ ଇ ପାହାଡ଼। ଧାନ ଚାଷ ପୁରା ବଢ଼ିଆ ସେ ହେଇଛେ, ଘାସ ଫାସ ବି ବେଶୀ ହେଇଛେ। ତ ନେ ଗୋଟେ ତେନ୍ତୁଲି ଗଛ। ଥକି ଗଲି ନା, ଏତ୍କି ଦୂରୁନ୍ ଆସ୍ବାରଟା ପୁରା। ମୁଇଁ ଯାଇଥିଲି ସେନ୍କେ। ସାଙ୍ଗମାନେ, କେନ୍ ମାନକେ ଖେତ୍ ବୁଲବାକେ ଭଲ୍ ଲାଗ୍ସି, କିଏ କହେବ? ତ ଏଇ ଗଛ୍ ତଲେ ଗୁଟେ ବହୁତ ବଡ଼ କଖାରୁଟେ ଅଛେ। ତ ଇଟାକେ ନେଇଯିମା, ଦେଖିପାରୁଥିବ। ଭାଙ୍ଗିଗଲା। ତ ଇଟାକେ ମୁଇଁ ଏବେ ନେଇକିନା ଯିମି। ମୁଇଁ ଇନେ ଆସିକିନା ଟିକେ କଞ୍ଚା ତେତେଲ୍ ଟିକେ ନେଇ ଯାଉଛେଁ। ଫେର୍ ଚଟନି କରବାର୍ ଲାଗି ଭଲ୍ ଲାଗ୍ବା। ହେବା ନାଇଁ। ହଁ। ବଢ଼ିଆ ଲାଗ୍ବା ପୁରା। ଧର। ଫଲିଛେ ତେନ୍ତୁଲି। ପୁରା ଘରକେ ରିଟର୍ନ। ପୁରା ବଗ କେନ୍ତା ବସିଛେ। ହଲ୍ଦି ଚାଷ୍ ହେଇଛେ ଏଇନେ, ଦେଖ। ହଲ୍ଦି।